ହାଏ, ହ୍ୟାଲୋ, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। ସମସ୍ତେ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଆମର୍ ଚ୍ୟାନେଲ୍ ମିତା ସମ୍ବଲପୁରୀ ଭ୍ଲଗ୍‌କେ ଆପଣମାନକେ ବହୁତ ସାରା ସ୍ୱାଗତ କରୁଛେଁ ମୁଇଁ। ଆରୁ ସକାଲୁ ସକାଲୁ ଆଜକାଲ୍ ମୁଇଁ ଏନ୍ତା କାମ୍ ଏଖା କରସିଁ ବୋଲୁନ୍, ଆଜକାଲ୍ କେ ଏଇଟା ମୋର୍ ସବୁଦିନିଆ କାମ୍ ଏ। ତ ଏଇଟା ନିଏ ଯାର୍ ଯାର୍ ବ୍ଲାଉଜ୍ ତାର୍ ତାର୍ଟା ଲେଖା ହେଇଛି, ସେଟାକେ ମୁଇଁ ଦେଖି ଦେଖୁଥିଲି କାହାରଟା କାଣା ବୋଲିକିରି। ତ ସକାଲୁ ଆଜିକା ମୋର୍ ଉଠବାର୍ ଟିକେ ଲେଟ୍ ହେଇଗଲା, ତ ଧର୍ ସକାଲ ଧର୍ ସକାଲ ଆସିକିରି ମୁଇଁ ନିଏ ସିଲାବାରେ ଲାଗି ପଡ଼ିଛେଁ। ଏକ୍ଚୁଆଲି କିନି ଆଜି ରବିବାର ଥିଲା, ତ ମୁଇଁ ଶୁଇଲା ପରେ ଶୁଇ ପଡ଼ିଛେଁ ଯେ ଶୁଇ ପଡ଼ିଛେଁ ପୁରା ଶୁଇଲା ସଜାନ। କେତେ ଟାଇମ୍ ହେଇଯାଇଛେ ଜାନିଛ କାଁ? ସକାଲର 7:30, 8 ବାଜୁଥିଲା ନ ବେଲେ ଚଲେ। ଆରୁ ଉଠଲି ଆର୍ ନିଏ ଚାହା ଟିକେ ବନାଲି, ଟିଫିନ୍ ପତର କିଛି ନି ବନେଇନ, ଆରୁ ସିଧା ନିଏ ମୁଇଁ ଇଟା ସିଲାବାରେ ଲାଗି ପଡ଼ନି। ତ କିନି ଆଜି କିନି ମତେ ମାର୍କେଟ ବି ଯିବାର ଥିଲା, ତ ଶୁଇ ପଡ଼ଲି ବୋଲେ ନେଇ ଯାଏନ। ମୁଇଁ ଜଲ୍ଦି ଉଠିକିରି ଜଲ୍ଦି କାମ୍ ସରାମି ଆର୍ ମାର୍କେଟ ଯିମି ବୋଲି ଭାବୁଥିଲି ବୋଲନୁ, ହେଲେ ନେଇ ଯାଏ। ଆରୁ ବାଢ଼ୁନ୍ ଦି ଗଛ୍ ଆନବାର୍ ଥିଲା କିନି, ସେଥିର୍ଲାଗି ବୋଲିକିରି ଯିମି ବୋଲୁଥିନି, ହେଲେ ଲେଟ୍‌କେ ଟିକେ ଉଠଲି ବେଲେ ନିକେ ମତେ ସିଲାସୁଲି କରବାର୍‌କେ ପଡ଼ଲା। ତ ଇଟା ଦେଖନ୍, ମୁଇଁ ଗୁଟେ ସିଲେଇ ବି ସାରିଦେଲିନ। ଆର୍ ଇ ବାଢ଼ୁନ୍‌ର ଲାଗି ନିକେ ଦୁଇ ହଜବେଣ୍ଡ ୱାଇଫ୍ ଭିତରେ ନିକେ ନିନ ଝଗଡ଼ା ହେବାର୍ ବେଲି। ତ କାଁ ହେଲା ଯେ କହି ଦଉଛେଁ ମୁଇଁ। ଏକ୍ଚୁଆଲି ନିକେ ମତେ, ମୁଇଁ କହିଲି ବାଢ଼ୁନ୍ ଦି ଗଜ୍ ଆନିଦେବ ବୋଇଲି, ବୋଇଲେ ସେମାନେ ବୋଇଲେ ମୁଇଁ ଧରି ନି ହୁଏ ଏକ୍ଲା ଜଣେ ଗଲେ, ତମେ ଗଲା ଯିବ ସାଙ୍ଗେ ବୋଲିକିରି କହିଥିଲେ, ବୋଇଲେ ଆମେ ହଁ କରିଥିଲି, ମୁଇଁ ହଁ କରିଥିଲି। ବୋଇଲେ ହେଲେ କିନି ଉଠବାରେ ଟିକେ ଲେଟ୍ ହେଇଗଲା ବେଲେ ମତେ ଲାଗଲା କି ମୁଇଁ ଯଦି ବି ବଜାର୍‌କେ ଯିମି ବେଲେ ଲେଟ୍ ହେଇଯିବା, ଆରୁ ମୋର୍ ସିଲାବାର୍ ବି ରହିଯିବା, ଆରୁ ମୁଇଁ ନି ଯାଏନ, ତମେ ଆନିଦେବ ବୋଇଲି। ତ ସେମାନେ ବୋଇଲେ ତମେ ଯିବ ତ ଚାଲ, ଆର୍ ଆନିକିନା ଆଏବ, ନାହେଲେ ମୁଇଁ ଆନି ଦିଆନି ବୋଇଲେ। ତ ମୁଇଁ ହେ କିଲ୍ଲାନି ବୋଲେନୁ, ତମେ ଆନି ଦେବାର ଅଛେ ଆନିଦେବ ତ ଭଲ୍ କଥା, ନାଇଁ ହେଲେ ଥିବା ବୋଇନି ବେଲକେ ଏତ୍‌କେ ଫିର୍ ସେମାନେ ଆନି ଦେଇଛନ୍। ଆର୍ ଇଟା ନିକେ ଶାଗ୍ ଆନି ଦେଇଥିଲେ, ଆରୁ କହ ତ କଡି ଆରୁ ମାଖନ୍, ଯେନ୍ଟା କି କଡି କିନି ମୁଇଁ ପାଗଲି ଏ ବେଲେ ଚଲେ। ତ ଇଟା ନିକେ ମୁଇଁ ଆଜି କିନି ମାଖନ୍ ଶାଗ୍ ରାନ୍ଧ୍ମି, ଆର୍ ମତେ ମାଖନ୍ ଶାଗ୍ ଦୁଇ ତିନ୍ ପାର୍ ଭଲ୍ ଲାଗ୍ସିନ, ବେଶୀ ଭଲ୍ ନାଇଁ ଲାଗେ ଜାନିଛ। ତ ରବିବାର୍‌କେ ରବିବାର୍ ଘେ ଘେ ଆନସନ୍, ବାକି ଦିନେ ତ ଆନ୍ସି ବୁଲେଇ ଗୁଟେ ବୁଢ଼ା ଗୁଟେ ଆନ୍ସି ବେଲେ ସଭେ ଆନସନ୍ ନ ଯେ, ହେଲେ କିନି ମୁଇଁ ନି ରଖେଁ, ମୁଇଁ 7 ଦିନେ ଘାଏ ଖାଏବାର୍ ଲୋକ୍ ଏନ୍ତା ଶାଗ୍ ଡାଲ୍ ବୋଲନୁ। ତ ସବୁଦିନେ ହେଲେ ଟିକେ ବନେଇ ନି ଲାଗେ ନା, ସେଥିର୍ ଲାଗି କିନି। ତ ଇଟା ନିକେ କାଣା ଯେ ଆନିଥିଲେ, ଆରୁ ସେଟା ରଖବାର୍ ଲାଗି ମୁଇଁ ଯାଇଥିଲି କାଣା ଯେ ଆନି। ତ ଆପଣମାନଙ୍କର କେତେକର କ୍ୱେଶ୍ଚିନ୍ ଆଉ ଆନ୍ସର୍ ଅଛେ, ଆଜକା ମୁଇଁ ଦେମି, ଆନ୍ସର୍ ଦେମି, କ୍ୱେଶ୍ଚିନ୍ କରିଥିଲେ। ତ କିନି ଜଣେ କମେଣ୍ଟ କରିଥିଲେ କି ତମେ କେତେ ପଢ଼ିଛ ଯେ ବତାବ ଦିଦି ବୋଲୁଥିଲେ। ତ ଆଜିକା ମୁଇଁ ଆପଣମାନକେ ମୋର୍ ପଢ଼ାର୍ ଉପରେ କିଛି କହେମି ବୋଲନୁ, ବତାମି ତାର୍ ପରେ। ତ ମୁଇଁ ତ ବେଶୀ ନି ପଢ଼ି, ଯେତେ ବି ପଢ଼ିଛେଁ ବୋଲନୁ, ମୋର୍ ଠିକ୍ ଠାକ୍ ଜାନିଛେଁ, ମୋର୍ ଭଏକ ମୁଇଁ ପଢ଼ି ଦେଇଛେଁ ବୋଲନୁ, ମୁଇଁ ଯେତେ ଦରକାର୍ ତାର୍ ମାନେ ମତେ, ସେତେ ମୋର୍ ଜରୁରତ୍ ହିସାବେ ମୁଇଁ ପଢ଼ି ପକେଇଛେଁ। ଆର୍ ଏକ୍ଚୁଆଲି ନିକେ ମୁଇଁ ମେଟ୍ରିକ୍ କ୍ଲାସ୍ ତକ୍ ଏଖା ପଢ଼ିଛେଁ। ଏନ୍ତା ନି ସେ ଯେ ମୁଇଁ ମେଟ୍ରିକ୍ ଫେଲ୍ ନି କରବାର୍, ମେଟ୍ରିକ୍ ପାସ୍ କରିଛେଁ। ମୁଇଁ ଏବେ ବି ଯଦି ବି ଆଡ଼ମିସନ୍ କରମି ବେଲେ ମତେ ଆପସୁକେ ଆଡ଼ମିସନ୍ ମିଲିଯିବା। ଆରୁ ମୋର୍ ମେଟ୍ରିକ୍ ପରୀକ୍ଷା ହେଲା କେତେ ମାର୍ଚ୍ଚ ମାସେ, ଆରୁ ଏପ୍ରିଲ୍, ମେ, ଜୁନ୍, ଜୁଲାଇରେ ମୋର୍ ମ୍ୟାରେଜ୍ କରାଲେ। ତ ରିଜଲ୍ଟ ବି ବାହାରିଥିଲା ନ, ଆର୍ ମୁଇଁ ଭାବୁଥିଲି କିନି ଧୁମାଭଟା କଲେଜରେ ମୁଇଁ ନାଁ ଲେଖାମି, ଆଡ଼ମିସନ୍ କରମି ବୋଲିକିରି। ଏଇଟା ଆପଣମାନେ ପଚରଉଛନ୍ ବେଲେ ମୁଇଁ କହିଦଉଛେଁ। ତ ଧୁମାଭଟା କଲେଜରେ ମୁଇଁ ନାଁ ଲେଖାମି ବୋଲି ଭାବୁଥିନି ବି, ଆରୁ ପ୍ରୟାସ ଚାଲିଥିଲା ବୋଲନୁ ଧୁମାଭଟା କଲେଜରେ ନାଁ ଲେଖାବାର୍। ଘରେ ବି କହୁଥିଲେ କି ହଁ ଲେଖିଦେମୁ ବୋଲୁଥିଲେ। ତ ମ୍ୟାରେଜ୍ ହେଇ ସାରିଲା ପରେ ନିକେ ହେନ୍ତା ମାସେ 2 ମାସ୍ ଗୁନ୍ଦଲି ଗଲା, ଆରୁ ତାର୍ ପରେ ନିକେ, ତାର୍ ପରେ ମ୍ୟାରେଜ୍ ହେଇ ସାରିଲା ପରେ ମାଇଣ୍ଡ ଟିକେ ଚେଞ୍ଜ ହେଇଯାଏସି। ଅଲଗା ଲୋକଟା ତ କହି ନି ପାରେ, ହେଲେ ମତେ ସେ ପଢ଼ାପଢ଼ିକେ ଧ୍ୟାନ୍ ନାଇଁ ଗଲାନ ଏତ୍‌କେ। କୁଟୁ ଆମର୍ ନିନି ଏତ୍‌କେ ହେଲା ବେଲେ କିନି ଭଲ୍ ନାଇଁ ଲାଗ୍ଲା ଏତ୍‌କେ। ଛୁଆ ପିଲା ଗୁଟେ ହେବା ବେଲେ କିନି ପାଠ୍ ଶାଠ୍‌ରେ କିଛି ଧ୍ୟାନ୍ ନାଇଁ ଯାଏ। ସେ ଛୁଆମାନକେ ସଙ୍କଲିବ, ବଡ଼୍ କରବାର୍, ସେମାନକେ ପଢ଼ାବାର୍ ଟେନସନ୍‌ରେ ରହେବ। ତାର୍ ପରେ ଆର୍ ରେଜର୍ କେଚ୍ କେଚ୍ ହେସି। ତ ମୁଇଁ ଏବେ ବି ପଢ଼୍ମି ବଏଲେ କିନି ମତେ ଆଡ଼ମିସନ୍ କରେଇଦେବେ। ମୁଇଁ ଏବେ ବି ଯଦି ବି ପଢ଼୍ମି ବୋଲ୍ମି ନି, ମତେ ସାଙ୍ଗେ ସାଙ୍ଗେ ଆଡ଼ମିସନ୍ କରେଇଦେବେ। ହେଲେ ନିକେ ମତେ ସେ ପାଠଟା ନିକେ ମୋର୍ ମୁଡ଼୍‌କେ ଆର୍ ନି ଢୁକଲାନ ଲେଖା ଲାଗ୍ଲା। ମ୍ୟାରେଜ୍ ପରେ ନିକେ ମତେ ପଢ଼ବାର୍‌କେ ଇଚ୍ଛା ହିଁ ନି ଲାଗ୍ଲା। ତ ମୁଇଁ ସେ କଥାଟାକେ ସେଠାନେ ଏଖା ଷ୍ଟପ୍ ମାରିଦେଲି ବୋଲନୁ। ବାକି କିନି କହୁଥିଲେ, ଇଟା ପଢ଼ବୁ ବେଲେ ଆଡ଼ମିସନ୍ କରିଦେମୁ ବୋଲି, ହେଲେ ନିକେ ମୋର୍ ମୁଡ଼୍‌କେ ଆର୍ ପାଠ୍ ପଢ଼ା ନାଇଁ ଆସ୍ଲା। ତ ମୁଇଁ କିନି ନି ତ ପଢ଼୍ଲି, ନି ପଢ଼୍ଲି, ହେଲେ କିଛି ଗୁଟେ କର୍ମି ବୋଲିକିରି ମୋର୍ ମନେ କିନି ଭାବନା ଗୁଟେ ଥିଲାନ ବୋଲନୁ। ନି ତ ପଢ଼୍ଲି ହେଲେ କିଛି କାମ୍ ଗୁଟେ ତ କର୍ମି, ଯେନ୍ତା କି ମୋର୍ ଖର୍ଚ୍ଚା ହେଲେ ତ ବାହାରିବା, ଏନ୍ତା ଭାବୁଥାଏଁ ନା ମୁଇଁ। ଆର୍ ଟେଲର୍‌ରେ ମୋର୍ ବହୁତ ଇଣ୍ଟରେଷ୍ଟ ଥିଲା, ତାର୍ ମାନେ ବହୁତ୍‌ଟେ। ମୁଇଁ ମ୍ୟାରେଜ୍ ହେଇ ସାରିଲା ପରେ ଯାଇକିରି ମୁଇଁ ଟେଲର୍ ଶିଖିଛେଁ। କାଣା, ଆମର୍ ବାବୁ ହେଇ ସାରିଲା ପରେ ଯାଇକିରି ମୁଇଁ ଟେଲର୍ ଶିଖିଛେଁ ବଏଲେ ଚଲେ। ମୁଇଁ ଜାନୁଥିଲି ଟେଲର୍, ଏକ୍ଚୁଆଲି ମାଡ଼ି ଜାନିଥିଲି, ଆର୍ ସାଧା ଇଟା ସେଟା ସିଲେଇ ଜାନିଥିଲି, ଯେନ୍ତା କି ଶାଢ଼ୀ ମାନକର୍ ଧଡ଼ି ଧୁଡ଼ା ଇଟା ସେଟା ସିଲେଇ ଜାନିଥିଲି। ହେଲେ ବ୍ଲାଉଜ୍ ସିଲାବାର୍ ବିଲକୁଲ୍ ବି ନି ଜାନିଥାଇ। ଆର୍ ମତେ ବ୍ଲାଉଜ୍ ସିଲାବାର୍ କେ କିନି ଖାଲି ଗୁଟେ ଦିନ ଲାଗିଥିଲା ଶିଖବାର୍ କାଜେ। କାଟବାର୍ଟା ଶିଖବାର୍ ଲାଗି ଗୁଟେ ଦିନ ଲାଗିଥିଲା, ଆର୍ ସିଲାବାର୍ଟା ଶିଖବାର୍ ଲାଗି ବି ଗୁଟେ ଦିନ ଏଖା ଲାଗିଥିଲା। ତ ସେଠାନୁ ମୋର୍ ଟେଲର୍ ସିଲାବାର୍ କିନି ମୋର୍ ମୁଡ଼କେ ଢୁକିଥିଲା। ନି ପଢ଼ଲି ବୋଲିକରି ଏଖା ଟେଲର୍ରେ ମୁଡ଼୍ ଦେନି ବୋଲନୁ। ଆର୍ ଯଦି ପଢ଼ାରେ ମୁଡ଼୍ ଦେଇଥିତି ବେଲେ ଟେଲର୍ ଆର୍ ୟୁଟ୍ୟୁବ୍ରେ କେଭେ ବି ନେଇ ଆସିଥିତି। ତ ମତେ ଏବେ ବି କହେସନ୍ କି ଆମର୍ ଲିକା ସାଙ୍ଗେ ତତେ ଆଡ଼ମିସନ୍ କରେଇଦେମି, ପାରେ କି ଦୁଇ ମାଝି ଯିବ ବୋଲିକରି କହେସନ୍। ତ ସେ ପାଠକେ ଜୁହାର୍ ବଲସିଁ ବୋଲନୁ। ମତେ ଇଛେନ୍ କିନି ବହି ଖାତା ଦେଖିଦେଲେ ମତେ କଧରା ଲାଗିଯାଏସି, ଜାନିଛ। ଛୁଆମାନେ ପଢ଼ୁଥିସନ୍ ହେଲେ କିନି ମତେ ଯାଇକରି ସେମାନକେ କାଣା ଟିକେ ବୁଝାବାର୍ ଲାଗି ବି ମତେ ହଦରା ଲାଗିଯାଉଥିସି। ମତେ ହେତ୍କି ତାର୍ ମାନେ ପାଠ ବେଲେ ଦୁରୁ ଜୁହାର୍ ହେଇଗଲାନ, ଜାନିଛ। ପହେଲା ପଢ଼ୁଥିଲା ବେଲେ କିଛି ନାଇଁ ଲାଗୁଥିଲା, ହେଲେ ନି ଏଭେ ମତେ ଖୁବ୍ କଧରା ଲାଗ୍ସି ପାଠକେ, ଜାନିଛ। କାଁ କର୍ମା, ଯାର୍ ଦ୍ୱାରେ ଯେନ୍ଟା ହେଲା, ହେଲା, ନାଇଁ ହେଲେ ନାଇଁ। ତ ମୁଇଁ ମେଟ୍ରିକ୍ କ୍ଲାସ୍ ପଢ଼ିଛେଁ। ମୁଇଁ କେଭେ ବି କେନ୍ ଭିଡ଼ିଓରେ ବି ନାଇଁ କହିଥାଇ, ଜଣେ ଭଉଣୀ କି ଭାଇ ହେବେ ଯେ କହି ନି ପାରେଁ, ତାକର୍ ସେ ୟୁଜର୍ ID ଥି ନି ଆସେ, ID ଆଏସି, ତାକର୍ ନାଁ ନାଇଁ ଆସେ। ତ ସେମାନେ କିଏ ନ ବେଲେ ଭାଇ ଆଏ କି ଭଉଣୀ ଆଏ ଯେ ମୁଇଁ ନାଇଁ ଜାନବାର୍, ସେମାନେ ପଚରାଲେ ବୋଲିକରି ଆଜି ମୁଇଁ କହି ପକାଲି। ଆର୍ ଇଟା ଖଡ଼ା ଆନିଥିଲେ ବୋଲନୁ, ତ ଖଡ଼ାକେ ନିକେ ମୁଇଁ କାଟିକିନା ରଖିଦେମି ଫ୍ରିଜ୍ ନେ, ଶୁଖି ଯାଏସି କିନି ବାହାରେ ରଖିଦେମି ବଏଲେ। ଆର୍ ଜରିରେ କିନି ସାମାନ ପତର୍ ଭରିକିରି ଫ୍ରିଜ୍ରେ ରଖବ, ଦେଖବ କେଭେ ବି ଖରାପ୍ ନି ହୁଏ, ନାଇଁ ହେଲେ ବି 15 ଦିନ ପଖାପଖି ତମେ ୟୁଜ୍ କରିପାରବ। ଆର୍ ସାଧା ଭରିଦେବ ନି, ଗେଦ୍ ଗେଥା ହେଇଯାଏସି। ତ ମୁଇଁ ସବୁ ଜିନିଷ୍ କଞ୍ଚା ତୁନସା କିନି ଜରି ଗୁଟେ ଥି ଭରିକିରି ନିକେ ଫ୍ରିଜ୍ ଭିତରେ ଭରି ଦେଇଥିସି। ସେଟା ନିକେ 15 ଦିନ ପଖାପଖି ବି ପଲେଇ ଯାଏସି। ମାଛ୍ ମାଂସ ହେବା ବେଲେ ତ 15 ଦିନ ପଲେଇ ଏଖା ଯାଏସି ଆମ ଘରର୍ କଞ୍ଚା ତୁନ୍ ଶାଗ୍। ତ ସେଟା କଥା ଥିଲା। ଆରୁ ଜଣେ କହୁଥିଲେ କି ତମର୍ ପାଟ ଶାଢ଼ୀ କେତେ ଟଙ୍କା ଦେଇଛନ୍ ବେଲେ, ଯେନ୍ ପାପା ସିଲ୍କ ଶାଢ଼ୀ କେତେ ଟଙ୍କା ଦେଇଛ ବୋଲିକିରି କହୁଥିଲେ। ତ ସେଟା କେତେ ଟଙ୍କା ଦେଲେ କାଣା ଯେ ତ ମୁଇଁ ନି ଜାନବାର୍, କାରଣ କିନି ମତେ ସେଟା ଗିଫ୍ଟ ମିଲିଥିଲା, ମୋର୍ ହଜବେଣ୍ଡ ଆନି ଦେଇଥିଲେ। ଆର୍ ଜାନିଛନ୍ କେଁ, ହଜବେଣ୍ଡ ମାନକର୍ ଗୁଟେ କଥା ଥିସି, ଯେନ୍ ଜିନିଷ୍ ଗୁଟେ ବି ଆନିଦେବେ କିନି ପଚରାବ ସେଥିର୍ ରେଟ୍ଟା ବେଲେ କିନି ସେମାନେ ନି କହନ୍। ମୋର୍ ହଜବେଣ୍ଡ ତ ହେନ୍ତା କରସନ୍, ଆରୁ ମତେ ଲାଗ୍ସି କିନି ସବକର୍ ହଜବେଣ୍ଡ ହେନ୍ତା କରସନ୍ ବୋଲି। କାହାର୍ କାହାର୍କେ ହେନ୍ତା କରସନ୍ ଯେ କମେଣ୍ଟ କରିକିରି କହେବେ। କାଣା କି ସେମାନେ କମ୍ ଦେଇଥନ୍ କି ବେଶୀ ଦେଇଥନ୍ କି ଯେତେ ବି ଦେଇଥନ୍, ହେଲେ ପଚରାବ କିନି ସେମାନେ ନି କହେବେ, ନି କହନ୍ ଏଖା। କହେବେ କି ତମକେ କାଣା କରବାର୍ ଅଛେ, ଯେତେ ବି ଦିଆ ହେଇଥିଲେ ତମେ ପିନ୍ଧବ, ପିନ୍ଧବ କି ତମେ ଖାଇବାର୍ ଜିନିଷ୍ ଆନି ଦେଇଥିଲେ ବି ତମେ ଖାଏବ ତ ଖାଏବ, ତମକେ ରେଟ୍ ଜାନିକରି କାଣା କରବ, ଏନ୍ତା କହେସନ୍ କିନି। ତ ମୁଇଁ ବି ଦୁଇ ଚାର୍ ପାର୍ ପଚରାନି, ତ ମତେ କିନି ସେମାନେ ବଏଲେ, ତ ତମକେ ପସନ୍ଦ ଲାଗୁଛେ କି ନି ଲାଗ୍ବାର୍ ଶାଢ଼ୀଟା ବଏଲେ, ତ ମତେ ଭଲ୍ ଲାଗୁଛେ। ହଁ, ତ ହେତି ଏକା ଖୁସ୍ ରହ, ତାର୍ପରେ ରେଟ୍ ଜାନିକରି ତମେ କାଁ କରବ ବଏଲେ। ତ ମତେ କମେଣ୍ଟ କରଛନ୍, ମୁଇଁ ପଚରଉଛନ୍, ମୁଇଁ କହେମି, ରେଟ୍ କହ ବଏନି ଯେ ବି ନି କହେଲେ ବି କାଁ କରମି କହ। ତ ହେନ୍ତା ହେସି। ଆରୁ ପିଲାମାନେ ହେନ୍ତା ଏଖା କରସନ୍, ଯାଁ ଜିନିଷ୍ଟେ ବି ଆନିଦେବେ କିନି ସେଥିର୍ ରିଏଲ୍ ଦାମ୍ ତ କେଭେ ବି ନି କହନ୍, ମୁଇଁ ଜାନିଛେଁ। ଆରୁ ଆମର୍ ଘରେ ତ ଖୁବ୍ ହେନ୍ତା ହେସି, ଯାଁ ଜିନିଷ୍ଟେ ବି ଆନି ଦେଇଥଉନ୍ ହେଲେ ସେମାନେ କିନି ସେଥିର୍ ଦାମ୍ ଏଖା ନାଇଁ କହନ୍। ଆର୍ ଇଟା ଆମର୍ ପରୀର ସାଙ୍ଗମାନେ ଆସିଥିଲେ, ସେମାନେ କାଣା ଯେ ବନଉଥିଲେ କିନି। ଆର୍ ଇଟା ହେଲା ସେ ଶାଢ଼ୀ, ଶାଢ଼ୀ ପିନ୍ଧିକିନା ଦେଖାମି ମୁଇଁ। ଦେଖ, ବ୍ଲାଉଜ୍ ବି କମ୍ପ୍ଲିଟ୍ କରିକିରି ସିଲେଇ ପକାଲିନ। ଆରୁ ଗୁଟେ କାଁ ବୋଲୁଥିଲି କହେମି, ସୋର୍ ନାଇଁ ହେବାର୍। ଆର୍ ଜଣେ କାଁ ବୋଲିକରି କମେଣ୍ଟ କରିଥିଲେ, ଭୁଲେଇ ଯାଇଛେଁ। ଇଟା ଦେଲ୍ ଦେଖ, ଦେଲ୍ର ଉଫଲି କରି ଗଞ୍ଜକେ ପୁରା ଯାତ୍ରା କରି ପକେଇଛେ। ଲିକାକେ ପାଏନ୍ ଟିକେ ବସେଇ ନେଇଥିବୁ, ଇଟା ମୁଇଁ ଶାଗ୍ ରାନ୍ଧମି ବଇନି ବେଲେ କିନି ଗଞ୍ଜେ ପାଏନ୍ ବସେଇ ଦେଇଛେ କରେଇ ଥି କରେ, ସେଟାକେ ଅଧା ଫିକ୍ମି। ଆଲୁ ଭଜା ଟିକେ ହେଲାନ, ଦେଲ୍ ହେଲାନ, ଶାଗ୍ ବନାମି। ଆର୍ ଆଜ୍ ମୋର୍ ଫେଭରେଟ୍ ଜିନିଷ୍ ଆନି ଦେଇଛନ୍ ଜାନିଛ, ଶୁକୁଆ। ଶୁକୁଆ ଅନା ହେଇଛେ, ମୁଇଁ ଯେନ୍ଟା କି ଭାଜ୍ମି ଆଜିକା, ପୁରା ମସ୍ତ ସେ, ମତେ ବହୁତ ବଢ଼ିଆ ଲାଗ୍ସି। ଖାସ୍ କରି ଏନ୍ତା ଅଷାଢ଼ ମାସେ, ଅଲଗା ମାସେ ମତେ ଭଲ୍ ନାଇଁ ଲାଗେ ବଲନୁ। ହଁ, ଆରୁ ଆର୍ ଜଣେ କମେଣ୍ଟ କରିଥିଲେ କି ତମେ ଘର୍ ଭଡ଼ା କେତେ ଦେସ କହେବ ବୋଲିଥିଲେ। ତ ଦେଖ, ଘର୍ ଭଡ଼ା କେତେ, ଯେତେ ବି ତାର୍ ମାନେ ଘର୍ ଭଡ଼ାର କଥା ତ କହି ନି ହୁଏ ହେନ୍ତା। ତ ଏତ୍କି ଦେସୁଁ ଯେ କିନି ବେଶୀ ବି ନାଇଁ ଦଉଁ କି କମ୍ ବି ନାଇଁ ଦଉଁ, ଠିକ୍ ଠାକ୍ ଏଖା ଦେସୁଁ, ଯେନ୍ଟା କି ଚଲୁଛେ। ତାର୍ ମାନେ ଗୁଟେ ଟାଉନ୍ ଉପରେ, ଅଲଗା ଟାଉନ୍ରେ ଅଲଗା କଥା, ତାର୍ ମାନେ ବଲାଙ୍ଗୀର ପାଟନାଗଡ଼େ ତ ମୁଇଁ ଜାନି ନି ପାରେ, ହେଲେ ଇଠାନେ ଯେନ୍ଟା ଚଲୁଛେ ନି ସେତି ଏଖା, ବେଶୀ ନି ହୁଏ କି କମ୍ ବି ନାଇଁ ହୁଏ, ଠିକ୍ ଠାକ୍ ଚାଲିଛେ। ହେଲେ ନି କହି ହୁଏ ବୋଲନୁ, କହି ନି ବି ହୁଏ, ଆର୍ ମୁଇଁ ନି କହେଁ। ଆରୁ କହ ତ, ମୋର୍ ଯେନ୍ ପାପା ସିଲ୍କର ଶାଢ଼ୀର ଦାମ୍ କେତେ ଯେ କିନି, ଆପଣମାନେ କିଏ କିଏ ଯଦି ବି ଜାନିଛନ୍ ହେନ୍ତା ଶାଢ଼ୀ କେତେ ଟଙ୍କା ନେସି ଯେ, କମେଣ୍ଟ କରିକରି ମତେ କହେବ ଯେ ମୁଇଁ ଗଲା ଜାନ୍ମି କି ଇମାନେ କେତେ ଦେଇଥିବେ ବୋଲିକିନା, ଜାନିଛ। ତ ଦେଖନ୍, ପୁରା ଲାଙ୍ଗ ଲାଙ୍ଗ ଶୁକୁଆ ଅନା ହେଇଛେ, ଯେନ୍ଟା କି ମୁଇଁ ଶୁଙ୍ଘି ପକଉଛେଁ, ଜାନିଛ, ତାର୍ କହଁରେ ଭାତ୍ ଖାଇଦବରି ବୋଲି ଭାବୁଥିଲି। ତ ଆପଣମାନେ ନିକେ ଜୁଡ଼ି ରହିଥିବେ, ମୁଇଁ ସେ ଶାଢ଼ୀଟା ଆପଣମାନକେ ପିନ୍ଧିକିରି ବି ଦେଖାମି। ମସ୍ତ ଦିଶୁଥିଲା। ରିଲ୍ସ ଭିଡ଼ିଓ ଗୁଟେ ତ ମୁଇଁ ଅପଲୋଡ଼ କରିଛେଁ, ଆପଣମାନେ ତ ଦେଖି ସାରିଥିବେ ନ, ଆର୍ ବହୁତ ଲୋକ୍ ବି କମେଣ୍ଟ ବି କରିଥିଲେ। ତ ସମସ୍ତଙ୍କେ ବହୁତ ଧନ୍ୟବାଦ ବୋଲନୁ, ଆର୍ thank you. ଆରୁ ଇଟା ମାଖନ୍ ଶାଗ୍ ରାନ୍ଧମି ସବୁ ବେଲେ। ଦାଏଲ୍ ଆଲୁ ଭଜା ହେଲାନ, ମାଖନ୍ ଶାଗ୍ ନାଇଁ ଖାଏ ଆମର୍ ପରୀ କିନି, ତ ସେଥିଲାଗି ମୁଇଁ ତାର୍ ଲାଗି ଦାଏଲ୍ ଆର୍ ଆଲୁ ଭଜା ବନେଇଛେଁ। ଦାଏଲ୍ ତ ସବକେ ଲାଗି ବନେଇଛେଁ, ଆଲୁ ଭଜା ଦୁଇ ତିନ୍ ଜଣ ଲାଗି କରିଛେଁ। ବାବୁ ବି ନି ଖାଏ ଶାଗ୍, ଆର୍ ପରୀ ନାଇଁ ଖାଏ। ତ ହେନ୍ତା ହେସି ଆମର୍ ଘରେ ଛୁଆମାନେ ଥିଲେ କିନି, କେତେଟା ତୁନ୍ ରାନ୍ଧୁଥିବ, ଜଣକ ଗୁଟେ ଗୁଟେ, ତାର୍ ମାନେ ସେମାନେ ନାଇଁ ଖାନ୍। ଛଅଟା ରାନ୍ଧବ ବେଲେ ବି କିନି ଛଅ ଜଣ ଲାଗି ଗୁଟେ ଗୁଟେ ହେସି, ହେଲେ କିହେ କେନ୍ସିଟା ନାଇଁ ଖାନ୍, କାଁ କରବ, ହେନ୍ତା ହେସି କିନି। ତ ମାଖନ୍ ଶାଗ୍ରେ ଗଲା ଥର ମୁଇଁ ରାନ୍ଧିଥିଲି ଯେ ହେଣ୍ଡୁଆ ଲଗେଇଥିଲି, ଇଥର କଡି ଲଗାମି। ଆର୍ ଇ କଡି ନି ପୁରା କହଁରି ଯାଉଥିଲା ଜାନିଛ। ଆର୍ କଡି ଚକେଲ୍ କାହା କାହାକେ ଭଲ୍ ଲାଗ୍ସି କହେବ, ମତେ ତ ବହୁତ୍ ବଢ଼ିଆ ଲାଗ୍ସି। ଟିକେ ରଖିଛେଁ, କେତେବେଲେ ହେବା ବେଲେ ମୁଇଁ କଡି ଚକେଲ୍ ବନାମି ଆର୍ ଆପଣମାନକର୍ ସାଙ୍ଗେ ମୁଇଁ ସେୟାର କରମି ବୋଲନୁ। ଯେ ଯେ ନି ଜାନବାର୍ ବେଲେ ବି କିନି ମୋର୍ଟା ଦେଖିକିନା ଶିଖି ପକାବ। ଆର୍ ଇଟା ମୁଇଁ ଶୁଖୁଆକେ ନିକେ ଚକୁନେ କାଟବାର୍ ପ୍ରୟାସ୍ କଲି, ନି ହେଲା, ପୁରା ମାଂସ ଲେଖା ହେଇଛେ କିନି, ତ ସେଥିର୍ଲାଗି ତ ଗଲେ ମୁଇଁ ସେଟାକେ ପନିକିନା କାଟି କୁଟା କରି ଧୁଇ ଆନିଛେଁ ପୁରା ସଫା କରି। ନୁନ୍ ଲାଗିଥିସି ବେଶୀ, ନେଇ ଧୁଇବ ବେଲେ କିନି ପୁରା ନୁନ୍ଚା ନୁନ୍ଚା ଲାଗିଯିବା। ତ ମୁଇଁ ସେଟାକେ ସଫା କରି ଧୁଇ ପକେଇଛେଁ। ମିର୍ଚା ଦୁଇଟା ଦେମି ଆର୍ ପୁରା କିନି ଭାଜି ଦେମି ଯେ ପୁରା ଖଡ଼ଖଡ଼ା ହେଇଯିବା। ବାକି ବାସି ଭାତ୍ରେ ଖୁବ୍ ଭଲ୍ ଲାଗ୍ସି। ମତେ ଯାହା ଲାଗ୍ସି ନିକେ ଏନ୍ତା ଅଷାଢ଼ ମାସେ ଯେନ୍ ଖେତ୍କେ ଯାଉଥିସନ୍, ପାତଲଘଣ୍ଟା ଗୁଟେ ପୋଡ଼େଇଥିବେ ଆର୍ ଶୁଖୁଆ ଦୁଇଟା ଧରିକରି ଯାଇଥିବେ ଆର୍ ସେନେ ବସିକରି ଯେନ୍ ନି ଖାଏବେ କେଁ, ସେଟା ମତେ ବହୁତ୍ ନୁରା ଲାଗ୍ସି ବୋଲନ। ଆର୍ ମତେ ସେ ଭାତ୍ ତୁନ୍ କିନି ମତେ ଖୁବ୍ ବଢ଼ିଆ ଲାଗ୍ସି। କାଏଁଯେ କହ ତ, ମୁଇଁ ଜାନିଛେଁ ବୋଲନ, ଆଘ କିନି ଆମର୍ ଘରେ ଚାଷ୍ କରବେ କିନି ଖେତେ ନେ ବେଲେ ଯେତେବେଲେ ଟୁକେଲ୍ ବେଲେ ବୋଲନୁ, ତ ସେନିକେ ମୁଇଁ କିନି ଗାଧବା କାଜେ ଯାଏଁ, ଜୋର୍ ଅଛେ କିନି ପାଖେ, ତ ଗାଧି ଯାଉଁ ଯେତେବେଲେ, ହେନ୍ତା 7-8 କ୍ଲାସ୍ ପଢୁଥିଲା ବେଲେ, ତ ଗାଧି ଯିମୁ ବେଲେ କିନି ସେନେ ଆମର୍ ଖେତେ ନ ମୋର୍ ମା ମାନେ, ମୋର୍ ବୁଢ଼ୀ ନାନୀ, ମୋର୍ ବାପା, ମୋର୍ ମା ସଭେ ଯିବେ ବୋଲନୁ ସେନିକେ କାମ୍ କରି। ଆମର୍ ଖେତ୍ ନ କିନି ବେଲେ ସେନେ ତ ନିଜର୍ଟା କରୁଥିବେ ବେଲେ କିଛି ନାଇଁ ଲାଗେ, ବେଲେ ଖାଏବାର୍ ଲାଗି ବୋଲନୁ ସେମାନେ ଭାତ୍ ପଖାଲ୍ ଯେନ୍ ନେଇଥିବେ ନି କେଁ ବାସି, ତ ମୁଇଁ କାଁ ବୋଲେ ଜାନିଛ, ମୋର୍ ଲାଗି ବି ନେଇ ଦେଇଥିବ ବୋଲେ। ଆରୁ ଯାଏଁ ମୁଇଁ ସେଠାନେ ଗାଧେଁ, ସେ ଜୁରେନେ ଶୁଖା କପଡ଼ା ଲତା ପିନ୍ଧେ, ଆର୍ ଆସ୍ଲା ପରେ ନିକେ ସେ ଖେତେନ ବାସି ଖାଏମି ଆର୍ ଘରକେ ଆଏମି, ଆର୍ ଘରୁ ଆସ୍ଲେ ନିକେ ଇସ୍କୁଲ୍ ଯିମି। ହେନ୍ତା କରେ ତ ସେତେବେଲେ ନି ବହୁତ୍ ମଜା ଲାଗେ। ଆରୁ କାହା କାହାକେ ହେନ୍ତା ଭାତ୍ ଖାଏବାର୍ ଲାଗି ମଜା ଲାଗ୍ସି କହେବ? ମତେ ତ ବହୁତ୍ ଭଲ୍ ଲାଗ୍ସି। ମତେ ଇଛାନେ ବି ସୋର୍ ଲାଗ୍ସି କି ମୁଇଁ କିନି ମୁଇଁ ବାସି ଦୁଇଟା ହେଲେ ଧରିକରି ଖେତ୍କେ ଯାଇକରି ଖେଇକିନା ଆଏତି ବେଲେ ମତେ ଭଲ୍ ଲାଗତା ଭଲିଆ ଲାଗିଯାଉଥିସି ଜାନିଛ। ତ କିନି, ପାତଲଘଣ୍ଟା ପୁଡ଼ା ନେଇଥିବେ, ତାର୍ ପରେ କହ ତ କଡି ନେଇଥିବେ, ହେଣ୍ଡୁଆ ନେଇଥିବେ, ତାର୍ ମାନେ ଭାଜିକିନା, ତାର୍ ପରେ ଶୁଖୁଆ ତ ସେଟା ଥିବା ଏକା ଥିବା, ନାହେଲେ ଶୁଖା ଝୁରି, ତ ସେଟା ଖାଇକିରି ଆଏମି। ମୁଇଁ ବୁଲି ବୁଲି ସବକରି ବାସି ଖାଇଦିଏଁ ଆର୍ ପଲେଇ ଆସେଁ ଜାନିଛ, ସେ ଖେତେନେ। ତ ଅଲଗା ଲୋକର୍ ଖେତ୍ ହେଲେ ଟିକେ ଅଡ଼୍ ଲାଗ୍ସି କିନି, ତାର୍ ମାନେ ଇ ଲୋକର୍ ଖେତ୍ ସେଟା, ସଭେ କିନି ଗୁଟେ ପଡ଼ାରେ କିନି ସଭେ ଥିବେ ବେଲେ ଇ ଲୋକ ଆମର୍ ପଡ଼ା, ଆମର୍ ଯେତେ ପଡ଼ା ଅଛନ୍ ସେଠାନେ ଗୁଟେ ପଡ଼ାରେ ଆମେ ଯେତେ ଲୋକ୍ ନି ଅଛୁଁ କେଁ, ସେତେ ଲୋକର୍ ଡୁଲି ଡାଙ୍ଗର୍ ତାର୍ ମାନେ ଜାଗା ନିକେ ଗୁଟେ ଜାଗାରେ ଅଛେ ନ ସେ ଡୁଲି ବି। ତ ଘରର୍ ଘରଟା ମାନେ ଥିଲେ କିନି କିଛି ନାଇଁ ଲାଗେ କିନି, ସେଥିର୍ଲାଗି ମୁଇଁ ଖାଏଁ ଆର୍ ଆସେଁ, ବିଶ୍ୱାସ କର ଖୁବ୍ ମଜା ଲାଗେ। ତ ଦେଖ, କଥା କଥାରେ ମୁଇଁ କିନି ଇଟା ଶାଗ୍କେ ସିଝେଇ ଦେଲି, ସେଥି ନିକେ ମୁଇଁ କିଛି ନି ଦିଏଁ, ଲେସୁନ୍ ଟିକେ ଦେମି, ମିର୍ଚା ଟିକେ ଦେମି ଆର୍ ସେଟାକେ ଖଡି ପକାମି। କାଁ ବୋଇଲୁ ବାବୁ? କଟିଗଲା? କାଁ ହେଲୁ ଯେ? ଯା, ପାନି ଧୁଇ ଦେବୁ ଯା, କିଛି ନି ହୁଏ, ଯା। ଚେପେ ଦେଇଥା ହେ ଜାଗାକେ, ହେଠାନେ ଗୁଟେ ରହ। ତ ବାବୁ କଟି ଯାଇଛେ ହାତ୍ ତାର୍ ଟିକେ ଯାଇକିରି ଗଲାନ, ସ୍ଲାଇଡ୍ ଟିକେ ଯାଇକିରି କଟିଛେ, ସେଥି ଡ୍ରାମା କରୁଛେ ଇଆଡ଼େ ଆସିକିରି। ତ ଏଟାକେ ପରଜି ଦେମି, ପରଜି ସାରିଲା ପରେ ତ ହେଲା ଆରୁ କାଣା। ତ ବାଦଲିଆ ବାଦଲିଆ କରୁଛେ, ପାଏନ୍ ପୁନି ଆସ୍ବା କି କେନ୍ତା ଯେ କହି ନି ହୁଏ। ଆର୍ ମାଖନ୍ ଶାଗ୍ ବି କିନି ବାସି ଭାତ ଖୁବ୍ ଭଲ୍ ଲାଗ୍ସି। ମତେ ଲାଗ୍ସି ମୋର୍ ବହୁତ୍ ପ୍ରିୟ ହେଲା ବାସି ଭାତ୍ ଲାଗ୍ସି, କାଣା ମୋର୍ ବାସି ଭାତ୍ ଏଖା ମତେ ବହୁତ୍ ବଢ଼ିଆ ଲାଗ୍ସି, ଯେନ୍ ଭାତ୍ରୁ ବି ହଉ। ତ ଇଟା ମୁଇଁ ଲିକାକେ କହୁଥିଲି କି ବାସି ଭାତ୍ ହେତାରେ ଆରେ ମାଖନ୍ ଶାଗ୍ ଆର୍ ଶୁଖୁଆ ଭଜା ହେତା, ଦେଖତୁ ଖାଏ ବୋଲୁଥିଲି ମୁଇଁ ବୋଲନୁ। ତ ଇଟା ହେଇଗଲା, ମୁଇଁ ଯାଏନ ଖେଇ, ଛୁଆମାନକେ କିନି ଦେଇଦେସିନ। ଟାଇମ୍ ହେଇଥିଲାନ କିନି 11:30, 12 ହେଇଯାଉଥିଲାନ। ତ ସମସ୍ତଙ୍କେ ସିଆଡ଼େ ଦେଇଛେଁ, ଇଆଡ଼େ ମୁଇଁ ଗଲା କାଢ଼ି ପକାଲିନ। ଇଟା ହେଲା ମୋର୍ ଭାତ୍ ଦାଏଲ୍, ଆର୍ ଇଟା ହେଲା ଶାଗ୍ ଆରୁ ଶୁଖୁଆ। ଆଲୁ ଟିକେ ଭାଜିଥିଲି, ସରିଗଲା ବେଲେ ଛୁଆମାନଙ୍କର୍ ଲାଗି ଭାଜିଥିଲି ନ ଏଖା ବୋଲନୁ। ଟିକେ ଯାକିରି ଅଛି, ସେଟାକେ ବି ମୁଇଁ ଖାଇ ଖୁଆ ପକାମି। ଚାଲନ୍, ଆଜିର୍ ଭିଡିଓ ଏଠାନେ ଏଣ୍ଡ କଲି, ବାଏ ବାଏ। କେନ୍ତା ଲାଗଲା କମେଣ୍ଟ କରିକିନା ସିଓର ବତାବେ ଭିଡିଓଟା।